ଆପଣମାନକେ ସ୍ୱାଗତ କରବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଟ୍ରାଭେଲ୍ ୱିଥ୍ ଜଗା ଦାସ ଥି। ଆଜି ଆମେ ବୁଲି ଯିମା ସାତପଡ଼ାକେ, ଯେନ୍ଟା କି ଡଲଫିନ୍ ବୋଲିକିନା ବି କହେସନ୍। ଡଲଫିନ୍ ଦେଖି ଯିମା, ଡଲଫିନ୍ ବି ସବୁ ଦେଖି ହେସି। ତାପରେ ଦୁଇଟା ଚିଲିକା ଆଉ ସମୁଦ୍ର କୂଳ ମିଶିକିନା ଗୁଟେ ବିଚ୍ଟେ ଅଛେ, ସେନେ ବି ମସ୍ତ ବୁଲବାର୍ ଲାଗି ବି ଅଛେ। ତ ଚାଲୁନ୍, ଭିଡିଓକେ ଆଗକେ ନେମା। ମୁଇଁ ଯାଇଥିଲି ରଥଯାତ୍ରା ଦିନ ବୁଲବାର୍ ଲାଗି ସାତପଡ଼ାକେ, ଆଉ ବହୁତ ଭଲ୍ ବି ଲାଗଲା। ମୌସମ ବି ମସ୍ତ ଥିଲା, ବେଶୀ ଖରା ନି, ଟିକେ ଟିକେ ଲାଷ୍ଟ ନେ ଫେର୍ ଖରା ହେଇଗଲା। ଆପଣମାନେ ସାତପଡ଼ାକେ ଯାଇପାରବେ, BBSR ନୁ 120 କିଲୋମିଟର ହେସି, ପୁରୀ ନୁ 50 କିଲୋମିଟର ହେସି, ଏଇ ଗୁଟେ ରୁଟ୍ ହିଁ ରହେବା। ବାଟେ ବହୁତ ନେଚର ସିନ୍ ଭରା ହେଇକିନା ଅଛେ, ଯେନ୍ଟା କି ଚିଙ୍ଗୁଡ଼ି ଚାଷ କରୁଥିସନ୍, ଦେଖି ଦେଖି ଯିବେ। ସାତପଡ଼ା ନେ ମୋଷ୍ଟଲି ଆମେ ଡଲଫିନ୍ ଲାଗି ଯିସୁଁ, କିନ୍ତୁ ଆପଣ ଶୀତ ଦିନ ନେ ଯଦି ଯିବେ ବେଲେ ସେନେ ସାଇବେରିଆନ ପକ୍ଷୀ ମାନେ ବି ଦେଖବେ, ଆଉ ଚାର୍ ପାଞ୍ଚଟା ଭେରାଇଟିର ପକ୍ଷୀ ମାନେ ବି ଦେଖବେ। ଥରେ ଯେନ୍ତା ହେଲେ ବି ବୁଲିକିନା ଆସବେ ସାତପଡ଼ାକେ, ବହୁତ ଭଲ୍ ଲାଗବା, ବହୁତ ସୁନ୍ଦର ବି ଲାଗବା, ଆଉ ମଜା ବି ଲାଗବା। ସାଙ୍ଗସାଥି ମାନକର୍ ସାଙ୍ଗେ ଯାଇପାରବେ, ଫ୍ୟାମିଲି ନେଇକିନା ଯାଇପାରବେ। ସେନେ ଖାଇବାର୍ ଲାଗି ସୁବିଧା ବି ଅଛେ ସାତପଡ଼ା ନେ, ବୋଟ୍ ମାନେ ବି ଠିକ୍ ଅଛେ, ଠିକ୍ ଠାକ୍ ରେଟ୍ ରହେସି। 2.5-3 ଘଣ୍ଟାର ଗୁଟେ ବୋଟ୍ ରହେସି, ଯେନ୍ଟା କି ଆପଣମାନେ ଯଦି ଯିବାର୍ ଥିବା ସେଥି ବେଲେ 2 ବଜାଡୁ ଆଗ ଆଡୁ ପଲେଇ ଯିବେ, କାଏଁଯେ ବେଲେ ସନ୍ଧ୍ୟା ହେଇଯାଇସି। ଇଟା ହଉଛେ ସାତପଡ଼ାର ପାର୍କିଂ ପ୍ଲେସ୍। ଏଠାନେ ହେଲିପ୍ୟାଡ୍ ଉତରବାର୍ ଲାଗି ବି ସୁବିଧା ଅଛେ। ଶୌଚାଳୟ ବି ଅଛେ। ଆଗରେ ପାର୍କ ଟାଇପର ବି ବନା ହେଇଛେ। ସାଇଡ୍ ସାଇଡ୍ ନେ ଦୁକାନ ବଜାର ପୁରା ଲାଗି ରହିଛେ। ଇଟା ହଉଛେ ସାତପଡ଼ାର ବୁକିଂ କାଉଣ୍ଟର, ଯେନ୍ଟା କି ବୁକିଂ କରିକିନା ଆପଣମାନେ ଯାଇପାରବେ। ଏଟା ହଉଛେ ଚାଟ୍, ଦେଖିପାରୁଥିବେ କାଉଣ୍ଟରରେ। ଇନେ ଷ୍ଟାର ରେଷ୍ଟୁରାଣ୍ଟ ଅଛେ, ଯେନ୍ଟା କି ଖାନା ପିନା ବି ବହୁତ ଭଲ୍ ଦେସି। ଚଲବା। ବୋଟ୍ ବୁକିଂ କରଲା ପରେ ଆମେ ବାହାରି ଯାଇଥିଲୁ ବୋଟ୍ ନିକେ। ସେନେ ବସିକିନା ଆମେ ତାର୍ ଆଗେନୁ ଆମେ ନେଲୁ ଲାଇଫ୍ ଜ୍ୟାକେଟ୍, ଲାଇଫ୍ ଜ୍ୟାକେଟ୍ ଧରିକିନା ଗଲୁ। ଆପଣମାନେ ବି ଜରୁର ଲାଇଫ୍ ଜ୍ୟାକେଟ୍ ଧରିକିନା ଯିବେ, ଲାଇଫ୍ ଜ୍ୟାକେଟ୍ ଲଗେଇଥିବେ, ରିସ୍କ ନେବେନି। ସାତପଡ଼ାର ଇଟା ନୂଆ ଆର୍କିଟେକ୍ଚର ହିସାବ ଥି ଇନାଗୁରେସନ କରିଥିଲେ ଶ୍ରୀଯୁକ୍ତ ନବୀନ ପଟ୍ଟନାୟକ, ମାନ୍ୟବର ମୁଖ୍ୟମନ୍ତ୍ରୀ ଓଡ଼ିଶା ସରକାର। ଟିକେଟ୍ ସରିଯାଇଛେ ନ, ଟିକେଟ୍ କରବାର୍। ଲାଇଫ୍ ଜ୍ୟାକେଟ୍ ଗୁଟେ ଗୁଟେ ଦେଇ ଦେଇଛନ୍, ପାନି ବୋଟଲ୍ ଗୁଟେ ଧରିକିନା ଇଟା ବାହାରଲୁ ବୋଟ୍ ନିକେ। ବୋଟ୍ ନୁହେନୁ ଯିମା ଆଉ ଡଲଫିନ୍ ଦେଖି। ଡଲଫିନ୍ ପାଏମା କି ନି ଯେ, ସେନେ ଜନା ପଡ଼ବା ଆଉ। ଇଟା ହଉଛେ ସାତପଡ଼ାର ଏଣ୍ଟ୍ରି। ଇଠାନୁ ଯିବାର୍ ଲାଗି ପଡ଼ସି ଡଲଫିନ୍ କେ। ତାପରେ ଡଲଫିନ୍ ସାଙ୍ଗେ ବିଚ୍ 2.5 ଘଣ୍ଟାର ଥିସି, ଯେନ୍ଟା କି ଦୁଇଟା ରାଉଣ୍ଡ ଟ୍ରିପ୍ ରହେବା। ମସ୍ତ ଜାଗା ଅଛେ ବୁଲବାର୍ ଲାଗି। ଆପଣମାନେ ବି ଆସିକିନା ଏଠାନେ ବୁଲିକିନା ଏନ୍ଜୟ କରିପାରବେ। ଦେଖିପାରୁଥିବେ ଚାରିଆଡ଼େ ବୋଟ୍, ଆଉ ଚିଲିକା ନେ ଚିଙ୍ଗଡ଼ି ଚାଷ ତ ଫେମସ୍ ହେ। ଗରମ ବି ଟିକେ ଟିକେ ହଉଛେ ଏବେ। ତ ଆମର୍ ବୋଟ୍ ଷ୍ଟାର୍ଟ ହେଇଯାଇଛେ, ଡଲଫିନ୍ ଦେଖବାର୍ ଲାଗି ଯାଉଛୁଁ ଇଟା। ଆଉ ଆମର୍ ଭାଇ ଇଟା ବାହାର କରୁଛନ୍ ଡଙ୍ଗାକେ। ମସ୍ତ ସୁନ୍ଦର ଦେଖିପାରୁଥିବେ, ବୋଟ୍ରେ ଯିବାର୍ ଲାଗି ବି ମସ୍ତ ଲାଗୁଛେ। ଧୀରେ ଧୀରେ ଲହଡ଼ି ବି ନ, ସ୍ଥିର ପାଏନ୍ ଅଛେ। ଟାଇମ୍ ହେଇଛେ ଇଟା ସନ୍ଧ୍ୟା, ଇଭିନିଂର 4 ବାଜିଛେ ଇଟା। ଦେଖି ପାରୁଥିବେ, ଇନେ ଚିଙ୍ଗଡ଼ି ଚାଷ ହଉଛେ। କି ସିଆଡ଼େ ଆଗଡ଼େ ଯୋଉ ଡଙ୍ଗା ଗେରା ଯେନ୍ ଲାଗିଛେ, ସେମାନେ ଜାଲ ଦଉଛନ୍। ଚିଲିକା ହ୍ରଦ ଇଟା। ଆପଣମାନକେ ମୁଇଁ ସ୍ୱାଗତ କରୁଛେଁ। ଡଲଫିନ୍ ଦେଖବାର୍ ଲାଗି ଯାଉଛେଁ, ଇଟା ସାତପଡ଼ା ନେ ଆଗକେ ବଡ଼ ଯାଉଛେ ଧୀରେ ଧୀରେ, ଆଉ ଭଲ୍ ଲାଗୁଛେ। ଠିକ୍ ପରିବେଶଟା ବି ମସ୍ତ ସୁନ୍ଦର ଅଛେ, କ୍ଲିନ୍ ଅଛେ। ଆଉ ଆଗେ ଆଗେ ଦେଖମା, ଡଲଫିନ୍ ମିଲବା କି ରୋହି ମାଛ ମିଲବା, କିଛି ଜନା ନି ପଡ଼େ। ଡଲଫିନ୍ ଦେଖି ଯାଉଛୁଁ, ମିଲଲେ ମିଲବା, ନିଲେ ଭାଗ୍ୟରେ ଥିଲେ ବି ନି ବି ମିଲେ। ତ ଚାଲୁନ୍ ଆଗକେ ଦେଖମା, ସିନ୍ ଦେଖି ଦଉନ୍, ଚାରିଆଡ଼େ ଦେଖୁଥିବେ। ପଛର ତ କେନେ ବାହାରବା ଯେ ଧୁରି। ଭାଇ, ଓ ଭାଇ। ଇଟା ଦେଖିପାରୁଥିବେ, ଇଟା ସାତପଡ଼ାନୁ ବାହାରୁଛେ, ଆଗକେ ଗୁଟେ ଗାଁଟେ ଅଛେ, ଯେନ୍ଟା କି ରୋଡ ଦେଇକିନା ଯାଉଛେ, ସେଠି ବାଇକ୍ ଲୋଡିଂ ଅଛେ। ବହୁତ ଆଗକେ ଗଲୁ, ଡଲଫିନ୍ ପାଏମୁ କି ନି ପାଏମୁ ବୋଲିକିନା ବି ନି ପାଏଲୁ, ଗୁଟେ ଜାଗାନୁ ବି ନି ପାଏଲୁ। ଭାଇ ଆଉ ଗୁଟେ ଜାଗା ନିକେ ନେଲେ, ଆଉ ସେ ଜାଗାନେ ଆମେ ଡଲଫିନ୍ ଦେଖଲୁ। ଏତ୍କି ଖୁସି ଲାଗଲା, ମାନେ ଭାଗ୍ୟନେ ଥିଲେ ଲେଖେ ଲାଗଲା ଆମକୁ, ଆଉ ବହୁତ ଖୁସି ଲାଗଲା ଡଲଫିନ୍ ଦେଖିକିନା। ଯେନ୍ଟାକେ ଦେଖି ଯାଇଥିଲୁ ସେଟାକେ ଦେଖିଲେ ବହୁତ ଖୁସି ବି ଲାଗ୍ସି। ଡଲଫିନ୍ ପଏଣ୍ଟକେ ଗଲୁ, ସେଠାନେ ଦେଖବାର୍ ଲାଗି ନି ମିଲଲା ଡଲଫିନ୍। ତ ଭାଇକେ କହେଲୁ ଯେ ଇନେ ତ କିଛି ନି ହେଲା। ସେ ଭାଇ ଗୁଟେ ଜାଗାକେ ନେଇକିନା ଗଲେ, ଯେନ୍ ଜାଗାନେ ଆମେ ତିନିଟା ଚାରିଟା ଡଲଫିନ୍ ଏକା ସାଙ୍ଗେ ଦେଖି ପାରଲୁ, ବହୁତ ଭଲ୍ ଲାଗଲା। ଆମର୍ ଗର୍ବର କଥା ଏ ଯେ ଆମର୍ ଓଡ଼ିଶାନେ ଏତ୍କି ଭଲ୍ ଭଲ୍ ପର୍ଯ୍ୟଟନ ସ୍ଥଳୀ ଅଛେ, ଯେନ୍ଟା କି ଆମେ ଖୁସି ହେବାର୍ କଥା, ଆଉ ତାକେ କ୍ଲିନ୍ ରଖବାର୍ ଲାଗି ବି ଚେଷ୍ଟା କରବେ ଆପଣମାନେ। ସିନ୍, ମସ୍ତ ସିନ୍ ଅଛେ, ବସବାର୍ ଲାଗି ବି ବନା ହେଇଛେ। ଇଭିନିଂ ଭ୍ୟୁ ତ ବହୁତ ମସ୍ତ ଲାଗ୍ସି। ଏଖେନ୍ ତ ଇଭିନିଂ ଟାଇମ୍ ଏଟା, ମସ୍ତ ହାୱା ଦଉଛେ, ସୁକୁନର ହାୱା ଏଟା, ବହୁତ ଭଲ୍ ବି ଲାଗୁଛେ, ମସ୍ତ ଲାଗୁଛେ, ବିନ୍ଦାସ ଲାଗୁଛେ। ଫେମସ୍ ଟିକେ। ଆର ଏଠି ଅଛି ଟିକେ ବୁଲାବୁଲି ଜାଗା ଟିକେ, ସି ମାଉଥ୍ ଯାଆନ୍ତି, ଡଲଫିନ୍ ଟିକେ ବୁଲାବୁଲି କରନ୍ତି। ଡଲଫିନ୍, ବିଶେଷ କରି ଡଲଫିନ୍ ପାଇଁ ପ୍ରସିଦ୍ଧ ସାତପଡ଼ା ଆଉ। ବହୁତ ବହୁତ ଧନ୍ୟବାଦ ଭାଇ। ଭାଇ, ତୁମର ନାଁଟା ଟିକେ କହିଦିଅ ଭାଇ। ଶୀତାଂଶୁ କୁମାର ଜେନା। ଆଉ ଘରଟା? ଘରଟା ସାତପଡ଼ା ଗଡ଼। ଆଉ କେତେବେଳେ ସବୁଠୁ ଭଲ ସିଜନଟା କୋଉଟା? ସିଜନଟା ଆମର ନଭେମ୍ବର ଡିସେମ୍ବର ଯୋଉ। November December. କ'ଣ କ'ଣ ଦେଖିବାକୁ ମିଳେ ଏମିତି ସବୁ? ଡିସେମ୍ବରରେ ପକ୍ଷୀ ଆସିବେ, ବାହାର ପକ୍ଷୀ ଆସିବେ। ଆଉ ଡଲଫିନ୍ ତ କମନ୍ ଟାଇମ୍ରେ ଯେତେବେଳେ ବି ଆସିଲେ ଦେଖି। ବିଭିନ୍ନ ପ୍ରକାର ପକ୍ଷୀ ଆସନ୍ତି, ପାଞ୍ଚ ଛଅ ପ୍ରକାର ପକ୍ଷୀ ଡିସେମ୍ବରରେ। ହଉ, ବହୁତ ବହୁତ ଧନ୍ୟବାଦ ଭାଇ, ଆମକୁ ବୁଲେଇକିନା ଆଣିଥିବାରୁ। ଠିକ୍ ଅଛି ଭାଇ। ଏ ଟ୍ରିପ୍ରେ ଡଲଫିନ୍ ତ ଆମେ ଦେଖିଲୁ, ତିନି ଚାରିଟା ଡଲଫିନ୍ ଥିଲେ, ବହୁତ ଭଲ୍ ବି ଲାଗଲା। ଖେଲଲେ, ଖେଲୁଥିଲେ ପାନିନେ, ଦେଖବାର୍ ଲାଗି ବହୁତ ମଜା ଲାଗ୍ସି ବି ଡଲଫିନ୍କେ। ଆଉ ଆପଣମାନେ ବି ଆସୁନ୍, ତାର ମଜା ନଉନ୍। ସୁଟ୍ କରବେ ୱିଣ୍ଟରରେ, ୱିଣ୍ଟରରେ ଆସିଲେ ଭଲ୍ ଲାଗ୍ବା, କାଏଁ ଯେ ସାଇବେରିଆନ୍ ପକ୍ଷୀମାନେ ବି ଥିବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ବହୁତ ବହୁତ ଧନ୍ୟବାଦ ଏ ଭିଡ଼ିଓ ଦେଖିଥିବାର ଲାଗି। ଆଉ ଆପଣମାନଙ୍କର ସହଯୋଗ ବି ରହୁ, ଆଗକେ ଭଲ୍ ଭଲ୍ ଭିଡ଼ିଓ ବନାବାର ଲାଗି, ଟ୍ରାଭେଲ୍ ଭିଡ଼ିଓ।